Good morning. ତ ଆମେ ଏଇଟା ଆଜି ବ୍ରଶ୍ କରିକରି ମା ଏଇଟା ପକୁଡ଼ି କରୁଛେ, ତ ଟିକେ ଖାଇ ଦଉଛେ। ଆଉ ମୋର୍ ବ୍ଲଗ୍ ବି ଦେଖୁଛେ ତାର ସାଙ୍ଗେ ସାଙ୍ଗେ। ଦେଖୁନ୍, ପକୁଡ଼ି ବନଉଛେ। ମଜା ଲାଗୁଛେ। ତ ଖାଇ ଦେଇକରି ତାପରେ ମୋର୍ ବହୁତ ସାରା କାମ ଅଛେ ଗାଇସ୍ ନା, ଆଜି ମୋର୍ ବହୁତ ସାରା କାମ ଅଛେ, ସବୁ ଡ୍ରେସ୍ ସବୁ ସଫା କରବାର ଅଛେ। ତ ଆଜି ଭଲ୍ ଟିକେ ପାଗ ବି ହେଇଛେ, ମାନେ ବର୍ଷା ବି ଟିକେ ନା ହେବାର୍ କେ, ତ ଭଲ୍ ସବୁ ଶୁଖି ଶୁଖା ଯିବା, ଭଲ୍ ହେବା। ତ ଯାଇସି ମୁଇଁ ଖାଇଦେବି, ଆଉ ଖାଇ ସାରିଲା ପରେ, କାମ ସାରି ସାରିଲା ପରେ ଆପଣଙ୍କ ସାଙ୍ଗେ। ଦେଖୁନ୍, ଇଟା କେନ୍ତା କରି ପଡ଼ିଛେ ସବୁ ଘର ଦୁଆର ସବୁ, ଇଟା ସବୁ ସଜାଲେ ଯାଇକରି। ତ ଯାଏସି ମୁଇଁ, କାମରେ ଲାଗି ପଡ଼୍ସି। ତ ଗାଇସ୍, ଇଟା ହଉଛେ ସଣ୍ଡେର ଦିନ, ଆଉ ମୁଇଁ ଆଜି ଗାଧେଇ ପାଧେଇକି ରେଡ଼ି ହେଇ ସାରିଲିନ। ଆଉ ଏକ୍ଚୁଆଲି ଟିକେ ସୋନପୁର ଆମର ଯିବାର ଅଛେ, ତ ଇଟା ମୁଇଁ ଉପରକେ ବି ପଳେଇ ଆସିଥିଲି। ଦେଖୁନ୍, ସବୁ ଇଏ ଧରିକିରି ରେସ୍ ଗୁଟେ ଦିଟା ବନାଲି। ଆଉ ଡ୍ରେସ୍ ବି ନେବାର ଅଛେ, କାଲିର ସବୁ ଶୁଖିଛେ, ତ ମୁଇଁ ଆଉ ନାଇଁ ନେଇନ। ରାତିରେ ଅଧା ଅଧା ଉଦା ଥିଲା, ହେଥିର୍ ଲାଗି ଇନେ ଏକା ଦେଇ ଦେଇଥିଲି। ଆଉ ଏନେ ରିଲ୍ସ ବନାଲା ବେଲେ ଏନେ ସମସ୍ତେ ଦେଖୁଥିଲେ, ତ ମତେ ଟିକେ ଅକ୍ୱାର୍ଡ ଲାଗଲା। ତ ଯେନ୍ତି ସେନ୍ତି କରି ଦିଟା ରିଲ୍ସ ବନେଇଦେଲି। ଯାଏସି ଏବେ ମୁଇଁ ତଳକେ, ସବୁ ଡ୍ରେସ୍ ନେଇକି ଯିମି। ଆଉ କ୍ଷିତି ଏବେ ଆସୁଛେ, ମିଶିକି ଆମେ ଯିମୁ। ତ ଚାଲୁନ୍ ଦେଖମା, ଆଜିର ଭିଡ଼ିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ଭିଡ଼ିଓ ବି ପୋଷ୍ଟ ନାଇଁ କରେ ତାଲି, ଏବେ ଭିଡ଼ିଓ ପୋଷ୍ଟ କରିଦେବି ଆଉ ଯିବି, ଯାଏସି ତଳକେ ଫାଷ୍ଟରେ। ଓକେ, ବାଏ ବାଏ। ଗାଇଜ୍, ଏବେ ମୁଇଁ ତଳକେ ପଳେଇ ଆସଲି ଆଉ ଡ୍ରେସ୍ ସବୁ ଧରିକି ଆସଲି। ଦେଖୁନ୍ କେତେ ସ୍ୱେଟିଂ ହଉଛେ, ଏଇଟା ରିଲ୍ସର କରାମତି। ଆଉ କିଛି ବି ନାଇଁ, ଖାଇକରି ମୁଇଁ ଯାଇଥିଲି, ଖାଲି ପାନି ନ ଟିକେ ପିଇଥିଲି। ଆସି ସେ ଗୋଟେ ଖାଇଦେବି। ତାପରେ ସେ କେତେବେଳେ ଆସୁଛେ ଯେ ୱେଟ୍ କରୁଛେ, ଆସିଲେ ଯିମା ବାହାରମା। ବାହାରିଲେ ତ ଚାଲୁ। ଗାଇସ୍, ଏବେ ମୁଇଁ ସେଉ ଖାଇବି। ତ ମା ଏଇଟା କାଟି ଦଉଥିଲା ଯେ ଯାଏସି ହାତ ଟିକେ ଧୁଇକରି ଆସବି ବୋଲିକରି କହେଲା। ଆଉ ଚୁଟି ବି ବନେଇ ପକାଲି ମୁଇଁ, ନହେଲେ ପୁରା ଚୁଟି ଉଡ଼ି ଯାଏସି ଏତି ଗାଡ଼ିରେ ଗଲେ କିନି, ବୋଇଲେ ସେଟା ଜଟ୍ ହେଇଯାଏସି ଆଉ ଛାଡ଼େ ବି ନାଇଁ, ହେଥିଲାଗି। ତ ଯିମା, ୱେଟ୍ କରୁଛେଁ କେତେବେଳେ ସେମାନେ ଆସୁଛନ୍ ଯେ। ଓକେ। ସେଉ କାଟି ଦେଇଛେ, ତ ଏବେ ଯାଏସି ମୁଇଁ ଫଟାଫଟ ଖାଇବି। ଆଉ ଆପଣମାନେ ବି ଖାଇନୁ। ଏଠି ମା ବସିଛି, ଏଠି ମୁଁ ବସିଛି, ହେଲା, ମମି ଏଣ୍ଡ ମମିର ଝିଅ। ଖାଇନୁ ନା ଆପଣମାନେ। ମାମା କେନ୍ତି ଦେଖୁଛେ, କାଣା କରୁଛେ ଏଇଟା ମୋର ଝିଅ ବୋଲୁଥିବ। ମା, କେନ୍ତା ଅଛୁ? ଖାଇଦେସି ଫଟାଫଟ। ବାଏ ବାଏ। କ୍ଷିତି ଆସେ। ଏଇଟା ମାମୁଁ। ହାଏ ମାମୁଁ। ହାଏ, ହାଏ। ମର୍ଣ୍ଣିଂ। ମର୍ଣ୍ଣିଂ। ଆମେ ବାହାରଲୁ ଏଇଟା ଡ୍ରେସ୍ ଦେଇ। ମାମୁଁ କାଁ କହୁଛନ୍? ଆସ, ଆସ, ଯିମା, ଆସ। ଏ ଦେ ମେହେନ୍ଦି ଆଉ ସେ ମୋର୍ ସେ ଡ୍ରେସ୍ଟା। ଆର୍ କାଁ କପଡ଼ା ଅଛେ କି ଇଟା ନଗା? ମୋର୍ ବି ଭୁଲି ଯାଇଛେ ମୁଇଁ। ଏ ମା, ଏତେ ଓଜନ ତ। ମୋର୍ ହାତ। ଇଟା ବି ଧରିଥା ମୋରଟା। ହେବା କି ନାଇଁ ରେ ଜାଗା? ଏଟା ଯେନ୍ ଲଗେଇଦେନି ନି, ଭିଡ଼ିଓ। ହଁ, ହେବା, ହଉଛେ, ହଉଛେ। कुछ बोल। ଏ ତୋର ଚୁଟି ରେ। ଆମର ଅଫିସ। ଏଟା 400 ଯେ। 350। ହଁ ତ, 350 ନାଇଁ ଦିଅ। ହଁ, ହଁ, ଠିକ୍। ଆଉ ବଢ଼ିଆ ହେଇଛେ ରେ। ନାଇଁ? ମସ୍ତ ଦେଖାଯାଉଛି। ତ ଗାଇଜ୍, ଇଟା ଆମେ ପହଞ୍ଚି ପରଲୁ ମନିମୁଣ୍ଡାକେ। ଆଉ ଇଟା ନା ଆମେ ଡ୍ରେସ୍ ଦେଇ ଯାଉଛୁ, ମାନେ ସେ ଯେନ୍ ଶାଢ଼ୀ ମାନେ ସବୁ ଯେନ୍ ଆଣିଥିଲୁ, ସେ ପିକୋ ଫଲ୍ ଆଉ ବ୍ଲାଉଜ୍ ମାନେ ସବୁ ସିଲାବାର୍ ଲାଗି ଇଟା ଦେଇ ଯାଉଛୁ। ତ ମୁଇଁ ସବୁବେଳେ ଆଣ୍ଟିକର୍ ପାଖେ ହିଁ ସିଲାସି ସୋନପୁରେ। ଆଉ ବହୁତ ଦିନ ପରେ ମୁଇଁ ସୋନପୁର ଗଲି ଆଉ ବହୁତ ସାରା ୟାଦ୍ ମୋର୍ ତାଜା ହେଇଗଲା। ସିରିୟସଲି, ବହୁତ ବଢ଼ିଆ ଟାଇମ୍ ସ୍ପେଣ୍ଡ କରିଛେଁ ମୁଇଁ ସୋନପୁରରେ। ଆଉ କ୍ଷିତି ଆଉ ମୁଇଁ ତ ଆମେ ବହୁତଟେ ବୁଲିଛୁଁ, ପୁରା ବହୁତଟେ, କିଛି କହି ନାଇଁ ପାରେ, ଏନ୍ତା ବୁଲା ବୁଲିଛୁଁ ଆମେ। ଏନ୍ତି କେନ୍ କଣ ଆମେ ନାଇଁ ଜାନି ବୋଲି ତାର୍ ମାନେ ନାଇଁ, ପୁରା ହେନ୍ତି ବୁଲା ବୁଲିଛୁଁ। ଆଉ କିଏ ଆମକୁ ନାଇଁ ଜାନି କହିକି ବି ତାର୍ ମାନେ ନାଇଁ, ପୁରା ହେନ୍ତି। ତ ଏଇଟା ପହଞ୍ଚି ପରଲୁନ ଆମେ ସୋନପୁର। ତ ଏଇଟା ଯେନ୍ ଫ୍ରୁଟ୍ସ ବଗେରା ଏସବୁ ବିକାବୁକି କରସନ୍ ସେପଟେ। ତ ଆଉ ଟିକେ ପରେ ପଳେଇ ଆସ୍ବା ଆମର୍ ପାର୍କ, ମାନେ ଯେନ୍ ସ୍ମାର୍ଟ ପାର୍କ ହେଇଥିଲା, ସେଟା। ତ ସେନେ ବି ଆମେ ଆଗରୁ ନା, ହେ ପାର୍କ ହେବାର ଆଗରୁ ଆମେ ହେନକେ ମର୍ଣ୍ଣିଂ ୱାର୍କରେ ଯାଉଁ। କ୍ଷିତି, ମୁଇଁ ଆଉ ରୋଜି, ଆମେ ତିନି ଜଣ ହେଇକି ଯାଉଁ ପୁରା। ଆଉ ମସ୍ତ ଲାଗେ ପୁରା, ବଢ଼ିଆ ଟାଇମ୍ ସ୍ପେଣ୍ଡ କରଛୁଁ ସତେ। ବହୁତଟେ ମନେ ପଡ଼୍ସି ମତେ ସେ ଟାଇମ୍ଟା। ହେଲେ ହେନ୍ତି ଟାଇମ୍ ଟାଇମ୍ଲି ସବୁ ଚେଞ୍ଜ ହେବାକେ ହେସି, ଆଉ ବହୁତ କିଛି ଚେଞ୍ଜ ବି ହେଇଛେ ମୋର୍ ଲାଇଫ୍ରେ। ଯଦି ହେବା କହେଲେ ତ ମୁଇଁ ସିଓର ବତାବି, ଆଉ ନାଇଁ ହେବାର୍ କହେଲେ ମୁଇଁ କେନ୍ତି ବତେଇ ପାରବି? ତ ହେନ୍ତି କିଛି କଥା କହିହେସି ଆଉ କିଛି କଥା କହି ବି ନାଇଁ ହୁଏ, ତ ହେନ୍ତା କିଛି। ତ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁନ ସୋନପୁରକେ ବି, ଆଉ ସେ ଆଣ୍ଟିଙ୍କର୍ ନିକେ ଇଟା ଯାଉଛେ, ଆମର୍ ସବୁ କଣ୍ଟ ଫଣ୍ଟ ଦେମୁ, ଆମେ ଅଲଗା ସାଇଡ଼୍ରୁ ଇଟା ଗନୁ। ତ ଚାଲୁନ୍ ଆଗକେ ଦେଖମା। ଆସ୍ବା ନି ଆସ୍ବା କହିକି ସେଥିରେ କିନି ଆମେ ଅନଲାଇନ୍ କରମୁ କହୁଥିଲୁ ଆମେ। ବଢ଼ିଆ ଦିଶେ ଏଟା। ହଁ, ଏଇଟା ସବୁ ଆଷାଢ଼ ପରେ ଆଣିଛୁ। ଏଇଟା 40 ପଡ଼ଲା। ହଁ, ଏଇଟା 4000, 5000। 4600 କାଁ ଯେ ତୋରଟା? କି କେତେ? 41। 41। କେତେ କର୍ମା ଏଇଟା କହ? ଏଇଟା ବ୍ଲଗ୍ ବନଉଛେ ମୁଇଁ। ଦେଖସ କାଁ? ନାଇଁ ଦେଖବାର୍ ତ, ଆଉ ଆଉଥିଲା। ନା ସାର୍, କେ ଏଟା ଆମର ଦେଇ ସାରିଲୁ ମାପ ଚୁପ। ଆଉ ଆଣ୍ଟି ଦେଖୁନ୍, ଆଣ୍ଟିଙ୍କ ପାଖେ ସମସ୍ତେ, ମୁଁ କହିଦେଇଛି ଆମର ଅଫିସରେ ବି ଆଣ୍ଟି, ଆଉ ଇଏ ଆସ ଆଣ୍ଟିଙ୍କର ପାଖେ, ଆଉ ସେ ପୁରା ଡିଜାଇନର ନେଖେନ୍ ପୁରା ମସ୍ତ ବନାସନ୍ କହି, ହଁ ବୋଲି ସମସ୍ତେ ବି କହିଛନ୍। ତ ଆଣ୍ଟିଙ୍କର ପାଖେ ସମସ୍ତେ ଆସବ। ଆଉ କାଣା କି ତମ ଟେଲର ନା? ଅନୁ ଟେଲର, ସୋନପୁର, ବଡ଼ ବଜାର, କାଣା, ଦୁର୍ଗା ମଣ୍ଡପ ଛକ। ତ ଆସବ ସମସ୍ତେ ହେଲା। ଆଉ ବହୁତ ସାରା ରଖିଛନ୍ ବି, ମୁଇଁ ଟିକେ ପ୍ରମୋଟ କରିଦଉଛେ। ସତେ ଆଉ ଥରେ ଯଦି ସିଲାବ ଆଣ୍ଟିଙ୍କନ କହିଲେ ଆଉ କାହାରି ନେ ଇଚ୍ଛା ନାଇଁ କର। ତ ଆମେ ବି ଯାଉଛୁଁ ବାହାରିମୁ। ତ ଗାଇଜ୍, ଇଟା ଆମେ ଆସି ଯାଇଛୁ ଗୁଟେ ଦୁକାନକେ, ଆଉ ସେ ଶାଢ଼ୀର କଣ୍ଟ, ବ୍ଲାଉଜର ସବୁ ଯେନ୍ତି ଦେଇକରି ଆସ୍ଲୁ। ଆଉ ତାପରେ ମା କହେଲା କି ଟିକେ ଇଏ ବ୍ଲାଉଜ ପିସ୍ ମତେ ଆନି ଦେଇଥା ତିନିଟା କହିକି, ଆଉ ଟିକେ ମେଡ଼ିସିନ ବି ମାର କିଣବାର ଥିଲା, ତ ସେଟା ମୁଇଁ ଏଇଟା କିଣି ଆସିଛେଁ। ଆଉ ମାମୁଁ କହୁଥିଲେ କଣ୍ଟାମାଲେ ନେଇଯିବ କହିଲେ, କଣ୍ଟାମାଲେ ନାଇଁ ମିଲେ, ହେଥିଲାଗି ମୁଇଁ ଏଇନେ ଏକା ନେଇଯାଉଛେ ବୋଲି କହିଲି ମାମୁଁକୁ। ଆଉ ତ ତାରପରେ ଏଇଟା ଆମେ ବାହାରି ଗଲୁ ମେଡ଼ିସିନ ଦୁକାନକେ। ତାପରେ ମେଡ଼ିସିନ କିଣିକି ତାପରେ ଆମେ ଟିକେ ଥଣ୍ଡା ପିଇଯିମୁ ଯେନ୍ ଆଜି ବହୁତଟେ ଗରମ ହଉଥିଲା। ମାନେ ଆଜି ହଉଛେ ଆକ୍ଚୁଆଲି ସଂକ୍ରାନ୍ତି ହେଲା, ମତେ ଆକ୍ଚୁଆଲି ଜଣା ନାଇଁ, ସତ୍ କହିବି କହେଲାକେ। ମତେ ସଂକ୍ରାନ୍ତି ଆଜି କହିକି ଜଣା ନାଇଁ, ଆଜି ହଉଛି ସେ ପଣା ସଂକ୍ରାନ୍ତି କହିକି। ତ ମୁଇଁ ପରେ ଜାନଲି କି ଆମେ ଗଲାବେଳେ ନା ଏନ୍ତି ବାଟରେ ସେ ଫ୍ଲାଗ ମାନେ ଉଡ଼େଇ ଉଡ଼େଇ ଯାଉଥିଲେ ସମସ୍ତେ, ତ ଓହୋ, ତାପରେ ଜାନଲି କି ହଁ, ଆଜି ସଂକ୍ରାନ୍ତି କହିକି। ତ ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ କହିଦଉଛେ ହାପି ପଣା ସଂକ୍ରାନ୍ତି। ତ ଏଟା ଆମେ ଟିକେ ସମସ୍ତେ, ମୁଇଁ, ସମସ୍ତେ କହୁଛେଁ, ସରି, ହଁ, ସମସ୍ତେ ଏକା ଜୁସ୍ ପିଇନୁ। ହେଲେ ଇନେ ନା ଲେମନ୍‌ର ନାଇଁ ଥାଇ, ତ ମୁଇଁ ଲେମନ୍‌ଟା ପିଇବି କହିଲି, ତ ଆଉ ଗୁଟେ ଆମେ ଗଲୁ ତାର୍ ପାଖନ। କ୍ଷିତି ଇନେ ଅରେଞ୍ଜର ପିଇଲା, ତାକେ ଅରେଞ୍ଜ ସେ ପିଇସି ପ୍ରାୟ ଟାଇମ୍, ତ ସେ ଅରେଞ୍ଜର ପିଇଲା। ଆଉ ମୁଇଁ ଆଉ ମାମୁଁ ଯେ, ମୁଇଁ ଲେମନ୍‌ର ପିଇଲି, ମାମୁଁ ଯେ ପାଇନାପୁଲର ପିଇଲା। ତ ଚାଲୁନ୍ ଆଗକେ ଦେଖୁନ୍ ଆଉ ଆମେ କେନ୍ତି କେନ୍ତି ଏନ୍ଜୟ କରିଛୁଁ ଯେ। ମାମୁଁ କେନ୍ତା କରି ପିଉଛ? ଠିକ୍ ଅଛି ପିଉଛୁ, ଠିକ୍ ଅଛି ପିଉଛୁ। ଏନ୍ତା ପିଉଥିନି ଯେ ମତେ ପିନି ଜାଣା ବୋଲୁଛୁ। ଫୋନ୍ ପେ କରିଦେବ 10 ଟଙ୍କା। ଏ ବନ୍ଦ କର, ବନ୍ଦ କର। ଦେଖୁନ୍, ଏଇଟା ଆମେ ଯାଉଛୁ। ଇ ସତେ ତୋତି ଆଉଛେ ଟିକେ। ତରବୁଜ ବ୍ୟାଗରେ ଗୁଟେଟାକୁ ଧର ବୋଲେ ଧରମି, ଆର୍ ହାତେ ହୁତା ଧରିକିରି ଯା। ହଁ, ଥାଉ। ହାତେ ଦିଟା ତରବୁଜ ଧରିକି ଯିବି ପରେ। ଇଟା ଦେଖୁନ୍, ଆମେ ପହଞ୍ଚି ଗଲୁନ ଇଟା କଣ୍ଟାମାଲ। ଆଉ ସେନ ସୋନପୁର କିଣମା କହିଲି ଯେ ମାମୁଁ ନାଇଁ, କଣ୍ଟାମାଲେ ଫ୍ରୁଟ୍ସ ସବୁ କିଣମା ବୋଲି କହିଲେ। ଆକ୍ଚୁଆଲି ପଣା ସଂକ୍ରାନ୍ତି ନା, ତ ଆଉ ମୁଇଁ ଡାଏଟ୍ ଫାଏଟ୍ ବି ଏସବୁ ଟିକେ କରୁଛେଁ, ତ ହେଥିଲାଗି ମୁଇଁ ଫ୍ରୁଟ୍ସ ଟିକେ ନେବି କହିଲି, ଆଉ ମାମୁଁ ବି ନେବି କହିଲେ ସେ। ଆଉ ଦେଖୁନ୍, ଇଟା ମାମୁଁ ପଇଡ଼ ପିଉଛନ୍, ଆଉ ମୁଇଁ ବି ମୋର୍ ଲାଗି ଗୁଟେ ନେବି ପଇଡ଼ଟେ। ଆଉ କ୍ଷିତିକେ କହିଲି, ନେ ତୁଇ ବି ପିଇ କହିଲାରୁ ନାଇଁ, ସେ ନାଇଁ ପିଏଁ ବୋଲି କହିଲା ଏନ୍ତି ବୋଲି। ଆଉ ତାର୍ପରେ ଇଟା ଆମେ ଟିକେ ଫ୍ରୁଟ୍ସ ବଗେରା କିଣାକୁଣି କରମୁ। ତ ନାଇଁ, ଇନେ ଆକ୍ଚୁଆଲି ଆମକୁ ଇଏ ନାଇଁ ମିଲଲା, କାଣା କି ତରଭୁଜ ନାଇଁ ମିଲଲା। ତ ତରଭୁଜ ନାଇଁ ମିଲଲା, ମାମୁଁ କେନ୍ତା ଦେଖୁଛନ୍, ତରଭୁଜ ନାଇଁ ମିଲଲା ଯେ ଆମେ ତାପରେ ଅଲଗା ଦୁକାନ ଆଡ଼କେ ଗଲୁ, ହେଲେ କେନ୍ସିନେ ନାଇଁ ପାଇଲୁ ତରଭୁଜ। ଏଗୁଡ଼ା 5 ଟଙ୍କା। 40, 7 କିଲୋ। କେନ୍ତା ହଉଛନ୍ ଦେଖ, ଏମାନେ ଦୁଇ ଭାଇ ଭଉଣୀ। 5 ଟଙ୍କା ବି ନାଇଁ। କାଣା? କାଁ ବୋଲଛନ୍? ଇନେ ତ ଘରେ ତ ଖାଇବ ଆରୁ ଖାଇଦେବ ଆର୍ ଯିବ। ଅତି ଦେଖେଇ ହେଉଥିଲେ ଭଲ୍ ନାଇଁ ଲାଗେ। ଗାଇସ୍, ମୁଇଁ ଏବେ ଘରକେ ଆସଲିନ, ଆଉ ମାମୁଁ ନା ବିଲକୁଲ ଆସଲେ ନାଇଁ ଘରକେ କ୍ଷିତିକେ ଧରି। ସେମାନେ ଗଲେ, ସେ ଗଲେ, ଆମର ବହୁତ ସାରା କାମ ଅଛେ କହିଲେ ମାମୁଁ ଯେ, ଆଉ କାଁ କରବା। ହେଲେ କ୍ଷିତି ବିଚାରୀ ସେ ବି ଗଲା, ନାହେଲେ ଟିକେ ଖାଇଥିତେ, ମା ଯେ ରୋଷେଇ କରିଛେ ଜାନଛ। ତ କିଛି ନାଇଁ, ଏବେ ସେ ଟିକେ ଲସି ଟିକେ ଆମେ ଯାଉଛୁ, ଲସି କହୁଛେଁ, ସରି, ପଣା ଟିକେ ଯାଉଛୁ ବନାମୁ। ପଣା ସଂକ୍ରାନ୍ତି ହେନ୍ତି କର୍ମା ଆଉ। ତ ଚାଲୁନ୍, ଆଜି ଆମେ ପଣା ବନାମୁ, ଆପଣମାନଙ୍କର ସାଙ୍ଗେ ମୁଇଁ ଦେଖାଉଛେ କାଣା କେନ୍ତି କେନ୍ତି କାଣା କାଣା ପ୍ରୋସେସ୍ରେ ବନାମୁ ଯେ, ହେଲା, ଓକେ। ଲସି ହେବା ଯେ, ପୁରା ଲସି। ରାବଡ଼ି। ଯାଉଛେ ଅଙ୍ଗୁର ଧୋଇଦେମା ଏବେ। ତ ଗାଇସ୍, ଏଇଟା ଆମେ ଇ ଲସି କହୁଛେଁ, ସରି, ପଣା ବନାବାର୍ ଲାଗି ସବୁ ଇଟା ପ୍ରିପାରେସନ୍ ଚାଲିଛେ। ଏକ୍ଚୁଆଲି ନା ତରଭୁଜଟା ନାଇଁ ମିଲଲା ତ ପୁରା ଲସି ନେଖେନ୍ ହେଇଗଲା। ଦହି ଆଉ କାଣା କି ହେଟା, କାଣା କି ହେଟା କହେସନ୍, ଦେଖଲ ମୁଇଁ ଭୁଲି ଯାଉଛେ, ଛୁଆମାନେ ଜାନ, ହଁ, ରାବଡ଼ି ଆଉ କଦଳୀ, ଅଙ୍ଗୁର ଆଉ ସାଏଁତରା ବି ମୁଇଁ ଏକ୍ଚୁଆଲି ଏଡ୍ ନାଇଁ କରି, ଆଉ ସେଓ ହେନ୍ତି କରିକିରି ଆମେ କରିଦେଇଥିଲୁ। ଆଉ ନା ଏଟା ଝିଅଙ୍କୁ କଲ୍ଟେ ଆସ୍ଲା, ମାନେ ତାକର୍ ଯେନ୍ ମେଡିକାଲରେ ଅଛନ୍ ତ, ତାକର୍ ମେଡିକାଲରୁ କଲ୍ଟେ ଆସ୍ଲା କି ଆସ ଏନ୍ତି ସେ ଅର୍ଜେଣ୍ଟ କହିକି, ତ ସେ ଗଲେ ମେଡିକାଲକେ। ଆଉ ତ ମୁଇଁ ଏଇଟା, ହଉ ତମେ ଯାଅ, ମୁଇଁ ବନେଇ ଦଉଛେଁ ବୋଲିକିରି ମୁଇଁ କହିଲି। ତ ଏଇଟା ଦେଖୁନ୍, ସେ କାଟି ଦଉଛନ୍ ଫଟାଫଟ, ଆଉ ମୁଇଁ ଯାଉଛେଁ ଝିଅ ବୋଲିକିରି କହିଲେ ମତେ। ଆଉ ତ ମୁଇଁ ବି ହେଟା, ହଉ ଠିକ୍ ଅଛେ, ମୁଇଁ ବନେଇ ବୁନା ଦେବି, ଇଏ, କାଣା କି ଲସି ନ କହୁଛେଁ, ପଣାଟା କହିଲି। ଆଉ ମୁଇଁ ଦେଖୁନ୍ କାଣା କାଣା କେନ୍ତି କେନ୍ତି ପ୍ରିପାରେସନ୍ କେନ୍ତି କରୁଛେଁ ଯେ ଆପଣମାନେ ସବୁ ଆଗକେ ଦେଖୁନ୍। ଆଉ ଏଇଟା ସବୁ ମୁଇଁ ସବୁ ଡାଲି ଦେଲି। ଆଉ ତାର୍ ପରେ ହଁ, ଏଇଟା ଦେଖୁନ୍, ଏଇଟା ସେଓ କଦଳୀ, ତାପରେ ହଁ, ସେଓ କଦଳୀ, ଦହି, ଆଉ କାଣା କି ଏଇଟା ଆମର୍, କାଣା କି, କାଣା ଗୁଟେ, ହଁ, ସେ ଇଏ ରାବଡ଼ି, ସେଟା ଅଲରେଡ଼ି ମିଶା ହେଇଥିଲା। ଆଉ ଚିନି ଟିକେ, ଭଲସେ ଚିନି, ଆଉ ଟିକେ ଜଷ୍ଟ ପାଣି ଏନ୍ତି କରି। ତାପରେ ଏଇଟା ମା ଏଇଟା ଗ୍ରାଇଣ୍ଡ କରିଦଉଛେ। ଆଉ ତାପରେ ତ ହେଇଗଲା ରେଡି। ଆଉ ତାପରେ ମୁଇଁ ଟିକେ ଗାର୍ନିସ୍ ଲାଗି କାଣା କାଣା ଟିକେ ଗାର୍ନିସ୍ କରିଦେମା, ହେନ୍ତି କଲୁ। ତ ଦେଖୁନ୍, ପୁରା ଲସି, ପୁରା ଲସି ନାଖେନ୍ ପୁରା ହେଇଛେ ସେଟା। ଆଉ କିଛି ଲସି ବି ଆପଣମାନେ କହିପାରିବେ। ଆଉ ତାର୍ ପରେ ଏଇଟା ଗାର୍ନିସ୍ କରବାର୍ ଲାଗି ମୁଇଁ ଟିକେ ଏ ଡାଳିମ୍ବକେ ସବୁ, ଡାଳିମ୍ବକେ ଟିକେ କାଟି ଦଉଛେଁ, ଆଉ ତ ଭଲ୍ ଲାଗ୍ବା କହିକି। ଆଉ ଆମେ ଯେନ୍ତି ଘରେ ଏକା ଯାହା କିଛି ଯେତେରେ ହେଲା ସେତେରେ ହିଁ ଆମେ ଆମର୍ ପଣା ସଂକ୍ରାନ୍ତି ମନାଲୁ। ଆଉ ଆପଣମାନେ କେନ୍ତି କେନ୍ତି ମନାଲେ ଯେ ପ୍ଲିଜ୍ କମେଣ୍ଟରେ କହେବେ। ଛେନା, ବେଲ, ତାପରେ ବହୁତ ସବୁ ଫ୍ରୁଟ୍ସ ଦେଲେ ଆହୁରି ଟେଷ୍ଟ ଲାଗ୍ସି ନା, ଆହୁରି ଭଲ୍ ଲାଗ୍ସି। ଆଉ ଏ ଦିନ ମାନକେ ତ ଏଥିର୍ ଲାଗି ହିଁ ସମସ୍ତେ ମନେ ପକାସନ୍। ଖରା ଦିନେ ଏନ୍ତି ଲସି ଫସି, ଲସି ଫସି ପରା, ଲସି, ତାପରେ ଥଣ୍ଡା ଜିନିଷରେ ହିଁ ପ୍ରାୟ ଖାଇ ପିଇ କରି ଘରେ ମସ୍ତଲି ଏନ୍ଜୟ କର ହେନ୍ତି ସବୁ। ତ ଆଉ ଆପଣମାନଙ୍କୁ କାହା କାହାକେ ଫ୍ରୁଟ୍ସ ମଧ୍ୟରୁ କାଣା କାଣା ପସନ୍ଦ, ପ୍ଲିଜ୍ କମେଣ୍ଟରେ କହେବେ। ଆଉ ମତେ ନା, ମତେ ଫ୍ରୁଟ୍ସରୁ ମତେ ଇଏ ଭଲ୍ ଲାଗ୍ସି, କାଣା କି ଆମର୍, ହଁ, ତରଭୁଜଟା ଭଲ୍ ଲାଗ୍ସି, ଆଉ ମତେ ଡାଳିମ୍ବ ଭଲ୍ ଲାଗ୍ସି। ମୁଇଁ ଖାଏସି, ହେଲେ ବି ଖାଏସି। ମୁଇଁ ସେଓ ଆଗୁ ବିଲକୁଲ୍ ନାଇଁ ଖାଉଥାଇ, ହେଲେ ଏବେ ଖାଇଦେସି ସେଓ। ତ ଦେଖୁନ୍, ଏଇଟା ମୁଇଁ ସବୁ କାଢ଼ି ନଉଛେଁ। ଆଉ ଏଇଟା କାଢ଼ି ଟିକେ କଳା କଳାଟା ବି ହେଇଯାଏସି ନା, ମାନେ ବାହାରିସି ହେନ୍ତାଟା, ତ ସେଟା ମାନେ ସବୁ ଏଇଟା ବାଛି ଦଉଛେଁ। ଆଉ ମା ବି ସେପଟେ କାଣା ଗୁଟେ କରୁଛେ ବୋଧେ। ତ ହେନ୍ତି କରିକିରି ଆମେ ସବୁ ବନଉଛୁଁ। ଆଉ ଆପଣମାନେ କେନ୍ତି କେନ୍ତି ଇଏ ସେଲିବ୍ରେସନ୍ କଲେ ଯେ ପ୍ଲିଜ୍ କମେଣ୍ଟ କରବେ। ଆଉ ପ୍ଲିଜ୍ ଯାଇକି ମୋର୍ ଇନଷ୍ଟାଗ୍ରାମ୍ ଆଇଡିକେ ଫଲୋ କରିନଉନ୍। ଆଉ ମୁଇଁ ବି ସେନେ ଆକ୍ଟିଭ୍ ରହୁଛେଁ ଟିକେ ଟିକେ। ଆଉ ମୁଇଁ ରହବାକେ ବି ଚାହୁଁଛେଁ। ମତେ ନା ଆପଣମାନଙ୍କର ସପୋର୍ଟର ବହୁତ ଦରକାର, ସତ କହିବି କହିଲେ ବହୁତ ଦରକାର। ଆଉ ତ ଆପଣମାନେ ଯଦି ସାଥ ଦେବେ କହିଲେ ତ ଏଇଟା ବହୁତ ଶୀଘ୍ର ଆଗକେ ଯିବା। ଏକ୍ଚୁଆଲି ମୁଇଁ ଭାବିଛେଁ କି ମୁଇଁ ସେ ଯାହା ବି ହଉ, ଗୁଟେ ଦିନେ ବି ଆବସେଣ୍ଟ ନାଇଁ କରେ। ଟ୍ରାଏ କରୁଛେଁ ମୁଇଁ ମୋର୍ ବେଷ୍ଟ ଟୁ ବେଷ୍ଟ ଦେବାର୍ ଲାଗି, ହେଲା। ମୁଇଁ ଏତ୍କି ମୋର୍ ଲାଇଫ୍ରେ ବୁଝି ଯାଇଛେଁ ଯେ ନା ସବୁବେଳେ ବେଷ୍ଟ ଟୁ ବେଷ୍ଟ ଦିଅ, ତାପରେ କେବେ ବି ଆଶା ନାଇଁ କର କି ମୁଇଁ ଏଇଟା କଲେ, ହେଇଗଲେ ଏଇଟା ହିଁ ସକ୍ସେସ୍। ଏତେ ଶୀଘ୍ର କାହାକେ ବି ନାଇଁ ମିଲେ। ଆଉ ଯଦି ବି ମିଲବା, ସେଟା ଭଗବାନଙ୍କର କୃପା, ଆଉ ତାର୍ ଛଡ଼ା ଆଉ କିଛି ନାଇଁ। ଭଗବାନ ଚାହିଁଲେ କିଛି ବି କରିପାରନ୍। ତ ମୁଇଁ ବି ହେନ୍ତା ବୋଲି ଭାବି ନେଇଛେଁ। ଆଉ ମୁଇଁ କରବାରଟା ମୋର୍ କରବି, ମୁଇଁ ଯାହା ବି କରବାର୍ ଅଛେ ମୁଇଁ କରବି। ଆଉ ସେଟା ସବୁ ମୁଇଁ ଭଗବାନଙ୍କର ଉପରେ ଛାଡ଼ି ଦେଇଛେଁ। ତ ଭଗବାନ ଯେନ୍ତି ୱେରେ ବି ମତେ ସାଥ୍ ଦେବେ, ସେ ମୁଇଁ ସେନ୍ତି ରହେବି। ତାର୍ ମାନେ ଇଟା ନୁହେଁ ଯେ ୟୁଟ୍ୟୁବ୍ ମାନେ ଇଟା ନୁହେଁ ସେ ଖାଲି ପଏସା କମାବାର୍, ବହୁତ କିଛି ଅଛେ, ହେଲା। ଖାଲି ପଏସାରେ ହିଁ ଜିନ୍ଦଗିଟା ନାଇଁ ଚାଲେ। ୟୁଟ୍ୟୁବ୍ରେ ନିଜର୍ ମେମୋରି ବି ଆପଣମାନେ ସମସ୍ତେ ସେଟ୍ କରିପାରବେ। ଯିଏ ବି ୟୁଟ୍ୟୁବ୍ ବି ବନଉଛନ୍, ମେମୋରି ବି ସବୁ ରଖିପାରବେ। ଏନ୍ତି ଏନ୍ତି କରିଥିଲୁ, ସେନ୍ତି ସେନ୍ତି କରିଥିଲୁ, ଆଉ ଆଗକେ ବି ବହୁତ ସାରା ମେମୋରି ବି ରହେବା, ବହୁତ କିଛି କଥା। ତ ହେନ୍ତି ଏକା। ଆଉ ମତେ ଆକ୍ଚୁଆଲିରେ ନିଡ଼୍, ଆପଣମାନଙ୍କର ସପୋର୍ଟର ବହୁତ ନିଡ଼୍, ତ ପ୍ଲିଜ୍ ସପୋର୍ଟ କରୁନ୍ ମତେ। ଆଉ ଚାଲେ ଆଗକେ ଦେଖୁନ୍ କାଣା କାଣା ମୁଇଁ କେନ୍ତି କାଣା ବନଉଛେଁ ଯେ। Happy Pana Sankranti, mummy. Same to you. Same to you. Same to you, same to you ପରା। ତ ଚାଲୁନ୍ ଏନ୍ଜୟ କର୍ମା। Happy Pana Sankranti, all of you. ତ ଗାଇସ୍, ମୁଇଁ ଏବେ ପୁରା ରେଷ୍ଟ ନେମି ଟୋଟାଲ୍। ଏତେ ଖରାରେ ଯାଇ ଆସିକରି କେନ୍ତା ଲାଗିଯାଉଛେ ପୁରା। ତ ହେବା ତ ଇନେ ଏକା ଭିଡ଼ିଓ ବି ଏଣ୍ଡ କରିପାରେ, କରିଦେସି ଭିଡ଼ିଓ ଏଣ୍ଡ। ଯଦି ଆପଣମାନଙ୍କୁ ଭିଡ଼ିଓ ଟିକେ ବି ଭଲ ଲାଗଲା କଲେ ଗୋଟେ ଲାଇକ୍ଟେ କରିଦେବେ, ଚ୍ୟାନେଲ୍କେ ନ୍ୟୁ ଆସନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ସିଓର ପ୍ରେସ୍ କରିଦେବେ, ଯାହାଦ୍ୱାରା କି ନ୍ୟୁ ନ୍ୟୁ ଭିଡ଼ିଓ ନୋଟିଫିକେସନ୍ ଆପଣମାନଙ୍କର ପାଖେ ପଳେଇ ଆସବା। ତ ଦେଖା ହେମା ଆମ ନେକ୍ସଟ ଭିଡ଼ିଓରେ guys. Bye bye, take care, lots of love. ତ ଆପଣମାନେ ପିନୁନ୍ ପଣା, ତ ମୁଇଁ ଏନ୍ଜୟ କରୁଛେଁ ଆଉ ବହୁତ ହିଁ ଜ୍ୟାଦା ଟେଷ୍ଟି ଲାଗୁଛେ। ଯେତ୍କି ଥିଲା ଘରେ ସାମାନ ସେତ୍କିରେ ହିଁ ବନେଇଛେଁ ଆଉ ବହୁତ ହିଁ ଜ୍ୟାଦା ଟେଷ୍ଟି ଲାଗୁଛେ। ଆଉ ନାଇଁ ବି ପିଇପାରେ ଗାଁ ସେ, ତ ମାକେ ଦେଇ ଦଉଛେଁ, ସେ ପିଇଦେବା।